ଜୁହାର, ଜୟ ମା ପାଟନେଶ୍ୱରୀ। ମୁଇଁ ତ ବଢ଼ିଆ ଅଛେଁ, ଆପଣମାନେ କେନ୍ତା ଅଛନ୍, ପ୍ଲିଜ୍ କମେଣ୍ଟରେ କହେବେ। ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍, ମୁଇଁ କାହିଁ ଆଇଛେଁ, କେନ୍କେ ଆଇଛେଁ ଯେ ଜାନବେ। ଆଉ ଯେନ୍ମାନେ ନୂଆ ଆଇଛନ୍, ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, ସେୟାର କରୁନ୍। ଆମେ ତ ସବୁ ସଣ୍ଡେରେ ବୁଲି ବୁଲା ଟିକେ ଯାଏସୁଁ ଅଞ୍ଜଳିର୍ ସାଙ୍ଗେ, ତ ଏଇଟା ବି ସଣ୍ଡେରେ ଯାଇଥିନୁ ବୁଲି। ଆମେ ପାଖେ ଏକା ରାମପାଲି ବୋଲିକିନା ଗୁଟେ ଗାଁଟେ ଅଛେ, ସେନ ଏନ୍ତା ଛୋଟିଆ ଡଙ୍ଗରଟେ ଅଛେ ବେଲେ ବଢ଼ିଆ ଲାଗ୍ସି ସେ ଜାଗା ବି, ମସ୍ତ ଶାନ୍ତି ଜାଗା, ପିସଫୁଲ୍ ଲାଗ୍ସି ପୁରା। ବେଲେ ଆମେ ଏଟା ବୁଲି ଆସିଥିନୁ। ତ ଦେଖୁନ୍, ବହୁତ ବଢ଼ିଆ ଜାଗା। ଆସବେ ଯଦି ପାଟନାଗଡ଼ ଆଖେପାଖେ କି ପାଟନାଗଡ଼ରେ ରହୁଛନ୍ ବେଲେ, ଜଷ୍ଟ ଏନ୍ତା ବୁଲବାର୍ ଲାଗି, ବସିକି ଟିକେ ଗପବାର୍ ଲାଗି, ଏନ୍ତା କୁରକୁରେ କୁରକୁରେ ଆନିକିନା ଏଟା ଆସିଥିନୁ, ନ ବସନୁ, ଖାଏନୁ, ଫଟୋ ଗୁଡ଼ା ଦୋ ହେନୁ ଆର୍ ପଲେଇ ଆନୁ। ବଟ୍ ଆସ୍ଲା ବେଲେ ଏନ ବସିଥିନୁ ଆର୍ ଏତେ ଜୋର୍ ବର୍ଷା ହେଲା ଯେ ନି କହୁନ। ଯେହେତୁ ବର୍ଷା ବାଦଲିଆ ପାଗ କରିଥିଲା ଆର୍ ଆମେ ଯାଇଥିନୁ, ଆମେ ନି ଜାନିଥିନ୍ ବର୍ଷା ବୁର୍ଷି ହେଇଯିବା ବୋଲିକିନା। ବର୍ଷା ହେଲା, ବଟ୍ ମଜା ଲାଗଲା ହେ ଦିନଟା। ଦେଖୁନ୍, ମୁଇଁ ଏନ୍ତା ଧରିକିନା ବାଏରି ଏନ୍ତା କୁରକୁରି ଚାର୍ ପାଞ୍ଚଟା ଧରିକି ବୁଲୁଛେଁ, କୁରକୁରି ଫ୍ରୁଟି ନେଇକିନା ପିନୁ, ମଜା କନୁ ଆରୁ ଯେ ଘରକେ ଆସ୍ନୁ। ତ ଆସୁନ୍ ଦେଖମା। ଜୋର୍ ବର୍ଷା ହେଲା ବେଲେ ହେନ ଲୁକିଥିନୁ ଆମେ, ତାପରେ ଏଇଟା ଟିକେ କମିଗଲା ବେଲେ ଯଉନ ପଲୁ ପୁଆ, ଫେର୍ ବର୍ଷା ବୁର୍ଷି ହେଇଗଲେ ଯାଇନି ହୁଏ ବୋଲିକିନା ଆମେ ରିଟର୍ନ କନୁ ଘରକେ ସନ୍ଧ୍ୟାରେ ବୁଲି ବୁଲା କିନା। ତାପରେ ରାତିରେ ଆମର ଏଇନ ପଡ଼ାରେ ଆମେ ଭୁଜି କରିଥିନୁ, ବେଲେ ଇନ ଅଧିକାଂଶ ଟାଇମ୍ ଏନ୍ତା ଭୁଜି କରସୁଁ। ଏଟା ବି ଆଜି କର୍ମା ଆମେ ସମସ୍ତେ ବେଲେ ବେଲା କି ଏଇଟା ଭୁଜି କନୁ। ଆମେ ଚା ପିଉଥିନୁ, ଏନ ବଡ଼ମା ଦେଇଥିଲେ ବନେଇକିନା। ଆର୍ ଏଇଟା ସବୁ ଚାଲିଛେ, ଭାତ୍ ଆର୍ ଚିକେନ୍ ହେବା। ତ ମୁଇଁ ଚା ପିଉଥିନି ହେନ, ଆରୁ ଇଟା ଇ ଦାଦା ବି, ଦୀପକ ଦାଦା ଏନ ବସିକି ଚିକେନ୍ କଷୁଥିଲେ, ମସଲା କଷୁଥିଲେ ବଲ ତ ଚିକେନ୍ ପକାବାର୍ ଲାଗି। ତ ଆସୁନ୍ ଦେଖମା ଆମେ କେନ୍ତା ମଜା କନୁ ଯେ। ହାଏ, ମୁଇଁ ଚା ପିଉଛେଁ। ଦେଖ, ଏଠି ଚିକେନ୍ ପକା ହେଇଗଲା, କଷା ଚାଲିଛେ ଚିକେନ୍‌ର। ଆଉ ବାହାରେ ଆମେ ଚିକେନ୍ ରାନ୍ଧୁଥିନୁ, ଆରୁ ଏଇଟା ସେ ବଡ଼ମା ଘର୍ ଭିତରେ ଭାତ୍ ରାନ୍ଧୁଥିନୁ। ଦେଖ, ପୁରା ନୂଆ ପ୍ରକାର ହିସାବେ ଗୁଟେ ଭାତ୍ ରନ୍ଧା ହଉଛେ, କେନ୍ତି ରନ୍ଧା ହଉଛେ ଯେ ଦେଖ, ବାଲ୍ଟିରେ ଭାତ୍ ରନ୍ଧା ହଉଛେ। କେବେ ନି ଦେଖିଥିବ ବାଲ୍ଟିଥି ଭାତ୍ ରାନ୍ଧବାଟା, ବାକି ଟ୍ରାଏ କରବ, ବଢ଼ିଆ ହେଇଥିଲା, ଆମେ ଖାଇଲୁ ଯେ। ତାପରେ ଆଇସ୍କ୍ରିମ୍ ଖାଇଥିନୁ ଆମେ ଆନିକିନା। ତାପରେ ଆମର୍ ଖାନା ବି ସବୁ ରେଡ଼ି ହେଇଯାଇଥିଲା ନ। ଏଟା ଭାତ୍ ବାଢ଼ୁଥିଲେ ଖଲିଦନା ଆର୍ ଭାତ୍ ଦେବାର୍ ଲାଗି। କାଣା ହେଇଥିଲା ଯେ ଆସୁନ୍ ଦେଖମା। ହେଇଥିଲା ସଲାଡ୍, ଆମର୍ କାକୁଡ଼ି, ଦହି, ପିଆଜ, ଜିନିଷ୍। ଏଟା ଦେଖୁନ୍, ଚିକେନ୍ ବି ହେଇଯାଇଥିଲା ନ ଆମର୍ ରେଡ଼ି। ବହୁତ ଟେଷ୍ଟ ଲାଗୁଥିଲା, ଆମେ ଖାଏନୁ। ଖାନା ହେଇଗଲା ରେଡ଼ି, ଆମେ ବସିକି ଇଟା ସମସ୍ତେ ଏନ ମିଶିକି ଖାଏନୁ। ଖାନା ସରିଗଲା, ତାପରେ କୋଲ୍ଡ ଡ୍ରିଙ୍କସ୍ ଆନିଥିଲେ, କୋଲ୍ଡ ଡ୍ରିଙ୍କସ୍ ବି ପିଇନୁ। ତାପରେ ଭୁଜି ବି ସରିଗଲା, ମୋର୍ ଭିଡ଼ିଓ ବି ସରିଗଲା।